ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୋଟେ ନୂଆ ଆଉ ପୁରାପୁରି ଫ୍ରେଶ ଭ୍ଲଗକେ। କେ ବାଜଲାନ ସକାଲର 11। ଆମର ଟିଫିନ ପତର ସରିଗଲାନ। ଆଉ ଇଟା ଆମେ ସଣ୍ଡେ ମାର୍କେଟିଂ ଲାଗି ଗଲୁ ବଏଲେ ଜାନି ଯାଉଥିବେ। ତ ନୂଆ ପୁରୁଣା ଯେନ୍ମାନେ ବି ଜୁଡ଼ିଛନ୍, ସେମାନଙ୍କୁ ବହୁତ ସାରା ସ୍ୱାଗତ। ସଣ୍ଡେ ମାର୍କେଟିଂ ବଏଲେ ନନଭେଜ ଘିନବାର୍ ଲାଗି। ପରଦିନ ତ ମଟନ୍ ଖାଇଛନ୍, କାଲି ମାଛ୍ ଖାଇଛନ୍, ବଏଲେ ଆଜି, କାଲି ରାତି ଫେର୍ ଅଣ୍ଡା ଖାଇଛନ୍, ବଏଲେ ଆଜି ଚିଙ୍ଗଡ଼ି ଚୁଙ୍ଗଡ଼ା ଟିକେ ନି ହେଲେ କେନ୍ତା ହେବା? ତ ଯାଏସୁଁ ଦେଖମୁ, ଚିଙ୍ଗଡ଼ି ଯଦି ଥିବା ବଏଲେ ଭଲଟା, ଫ୍ରେଶଟା ଆନମୁ ଚିଙ୍ଗଡ଼ି, ନାହେ ତ ଆନମୁ ଚିକେନ୍। ଏଦେ ଦେଶ ମେରେ ରେଡି ହେଇଗଲାନ। ନାଇଁ ଯା ବୋଲି ଜିଦ୍ କରୁଥିଲା, ଜବରଦସ୍ତି ଇଟା ଆନିଛେ। ଖାଲି ମୋବାଇଲ ଧରିଛେ ଆର୍ ବଇଛେ, ବଇଛେ, ଲାଷ୍ଟକେ ଆଣ୍ଟି ସୋସିଆଲ ହେଇଯିବା ଆର୍ ବସିଥିବା ଘରେ ପାଗଲ ବାଗିର୍। ହଁ, ହେଇନି ଦିଆ ହେନ୍ତା ବୋଇଲେ ରଡ଼ି କିଲେ ଇଟା ବାହାର କରିଛେ। ଫେର୍ ଇଟା ବୁଝିକିରି ଟୁପି ପିନ୍ଧିକିରି ବାହାରଲା ନ। ନା ବୁଢ଼ା, ଏ ବୁଢ଼ୁ, ଏ କିନ୍ନା ବୁଢ଼ା, ମସ୍ତ ଦିଶୁଛେ ହୋ ଟୁପି ବାଲା। ସେଲୁଟ ଟେ ମାର ତ। ସେଲୁଟ ଟେ ମାର। ଯାଉଁ ଯିମା, କାଣା ମିଲୁଛେ ଯେ ଦେଖମା। ମସ୍ତ ଚିଙ୍ଗଡ଼ି ମିଲଲା। ଆଉ ମା ଏଡେ ବନାବେ, ଆଉ ମୁଇଁ ଭିଡିଓ ଏଡିଟ୍ କରସି ରେସିପି ଚ୍ୟାନେଲ୍ ଲାଗି। ଆଉ ଇଟା କେଶୁ ଆଉ କେତେ କାଇ ହେଇଯାଇଛେ। ଅଛେ ଝଣ୍ଡା। ହଁ। ବାଃ, ଆମରଟା ତ ପୁରା ଫରଫରେଇକିରି ଉଡୁଛେ ବୋ। ଦେଖିକିରି ଉତର। ଏ ଖଟର ରସି। କାଇଛେ ସାଲ୍ୟୁଟ କଲ ହୋ? ଉପରେ। କେଭେ ଟଲେ ନାଇଁ, ଟାଲ। ଟାଲ, ତମେ ଟଲକେ ଟାଲ। ମାଙ୍କୁ ଭଲ୍ ନାଇଁ ଲାଗଲା ବଏଲେ, ତ ମୁଇଁ ଇଟା ବନେଇ ଦଉଛେଁ ଚିଙ୍ଗଡ଼ି ଝୋଲ୍ ଆଉ ଭାତ୍, ଆଉ କିଛି ବି ନାଇଁ ବନେ। କେଶୁକେ ଟିକେ ଡାଲି ଦରକାର ହେସି, ନାଇଁ ତ ଯାହା ବି, ତ ଝୋଲ୍ ଲେଖେ ଜିନିଷ୍। ତ ଇଟା ପିଆଜକେ ଭାଜୁଛେଁ, ଇଆଡ଼େ ତାର୍ ଲାଗି ବସେଇ ଦେଇଛେଁ ଟମାଟୋ ପୁଡ଼ା ଗୁଟେ। ଚିଙ୍ଗଡ଼ି ତରକାରୀ ବସେଇ ଦେଇଛେଁ, ଆଉ ମୋର୍ ଲାଗି ଇଟା କାକୁଡ଼ି ଗୁଟେ ଆନିଛେଁ ଦେଶୀଟା, ମସ୍ତ ଲାଗୁଛେ, ବିନା ଛାଲି ଛଡ଼େଇ କରି। ଆଜି ମସ୍ତ ଖରା ହେଲାନ, ଦେଖୁନ୍। ଟିକେ 15 ମିନିଟ୍ ଅଛେ, 1:30 ବଜେ ଆଡ଼େ ମୁଇଁ ସେକ୍ ପିଇଦେମି ନ, ମୋର୍ ଲାଗି ଆଉ କିଛି ନାଇଁ ବନେଇ। ହେତିନ ପେଟ୍ ପୁରିଯିବା। ତ ଦେଖମା ରାତି କାଣା ଯଦି ଖାଏମି ବେଲେ ଖାଏମି, ରୋଲ୍ ଫୋଲ୍ ଘରେ ବନେଇକରି। କଣ୍ଟିନ୍ୟୁ କରୁନ୍ ଭ୍ଲଗ୍କେ, ଫେର୍ ଟିକେ ପରେ କଥା ଲାଗ୍ମି। ଟିକେ ପରେ କାଣା, ବହୁତ ଟିକେ ପରେ ଇଟା ଆସଲି, ବାଜଲାନ 5, ଆଉ ମୁଇଁ ଆଜି ଇଟା ଟିଫିନ୍ ବନାବାର୍ ଲାଗି ଆସିଛେଁ। ନୂଆ ଜିନିଷଟେ, ରେସିପିରେ ଡାଇରେକ୍ଟ ନାଇଁ କରେଁ, ପହେଲା ଟ୍ରାଏଲ୍ ବେସିସ୍‌ରେ ଇଟାକେ କରୁଛେଁ, ସକ୍ସେସ୍ ହେଲି ବେଲେ ରେସିପି ଚ୍ୟାନେଲ୍‌ରେ ଦେମି। ଆଉ ରେସିପି ଚ୍ୟାନେଲ୍‌ରେ ଦେମି ଦେମି ବୋଲି ଦୁନିଆ ଭିଡ଼ିଓ ରଖିଛେଁ, ବାକି କିଛି ବି ଅପଲୋଡ଼ କରି ନାଇଁ ପାରବାର୍, ଏଡ଼ିଟ୍ କରବାର୍ ନାଇଁ, ଖାଲି ଗୁନ୍ଦଲେ ହଉଛେ। ତ ଇଟା ମୁଇଁ ବନଉଛେଁ, ଅପମ୍ ବୋଲସନ୍ କି ଆପେ ବୋଲସନ୍, କାଣା ବୋଲସନ୍, ସେ ଛୋଟ୍ ଛୋଟ୍ ଯେନ୍ ଇଟଲି ଟାଇପ୍‌ରଟା ସେଟା ବନଉଛେଁ। ତାର୍ ଛାଞ୍ଚ ଗୁଟେ ବର୍ଷେ ହେଲା ମୁଇଁ ଘିନିକିରି ମଗେଇକି ରଖିଥିଲି, ବାକି ନାଇଁ ବନଉଥାଇ। ଚାଲୁନ୍ ଆଜି ଇଟାକେ ଶୁଭାରମ୍ଭ କର୍ମା। ତ ବ୍ୟାଟର୍‌କେ ରେଡ଼ି କରିଦେଲିନ, ଆଉ ଇଟା ହଉଛେ ତାର୍ ଛାଞ୍ଚ। ତାର୍ ସାଙ୍ଗେ ଗୁଟେ ସେ ଯେନ୍ ସଫା କରସନ୍ ସେଟା ଦେଇଛେ, ଆଉ ଗୁଟେ ଚକୁ ଲେଖେ ଦେଇଛେ। ଇଥିରେ ହେଇ ସାରିଲା ପରେ ଉଲ୍ଟାବାର୍ ଲାଗି ଆଉ ଗେଞ୍ଜିକିରି ଚେକ୍ କରବାର୍ ଲାଗି ତାର୍ ଢକ୍କନ୍ ବି ଦେଇଛେ, ଆଉ ଇଟା ବହି ଗୁଟେ ଦେଇଛେ। ତାର୍ ଢକ୍କନ୍ ଯେନ୍ ଦେଇଛେ ସେଥିରେ ଗୁଟେ ତାର୍ ଯେନ୍ କାଣା କହେସନ୍ ହ୍ୟାଣ୍ଡେଲ୍, ସେଟାକେ ଫିକ୍ସ କରବାର୍ ଲାଗି ନଟ୍‌ଟେ ଆଉ ହ୍ୟାଣ୍ଡେଲ୍‌ଟେ ଦେଇଛେ। ତ ସେଟାକେ ପହେଲା ମୁଇଁ ଇଟା ଲଗେଇ ଦେସି। ତ ଚାଲୁନ୍ ଫାର୍ଷ୍ଟ ଟାଇମ୍ ଆଜି ଟ୍ରାଏ କର୍ମା, କେନ୍ତା ବନୁଛେ ଯେ ଦେଖମା। Hold me close till I get up. Time is barely on our side. I don't wanna waste what's left. The storms we chase are leading us, and love is all we'll ever trust. Yeah, no, I don't wanna waste what's left. And on and on we'll go, through the wastelands, through the highways. ମସ୍ତ ମଜା ଲାଗଲା ବନାଲା ବେଲେ। ଆଉ ଟିକେ ଟାଇମ୍, ମାନେ 1 ମିନିଟ୍ ପରେ ଇଟାକେ ଏନ୍ତା କଣ୍ଟା ଚାମୁଚଟେ ଧରିକିରି, ନା ତ ଗୁଟେ ନାଇଫ୍, ମାନେ ଛୁରୀଟେ ଧରିକିରି ଇଟାକେ ଏନ୍ତା ଉଲ୍ଟାବାର୍ ଲାଗି ପଡ଼୍ସି। ମୋର୍ ଖୁସି ଟିକେ ଦେଖୁନ୍ କେତେ ଔଷଧ ପୁରା, ଓହୋ, ନାଚି ପକାତେ ଏକା ପରେ କେ ଟାଇପ୍। ତ ମଜା ଲାଗୁଛେ କଲା ବେଲେ। ଆଉ ଇଟା ବହୁତ ଜଲ୍ଦି ଜଲ୍ଦି ବି ବନିଗଲା। ଆଉ ସେଟା ତାର୍ ହିସାବର୍ ବସିଛେ। ଏବେ ମୁଇଁ ଇଟା କରେଇ ଗୁଟେ ଧରିକିରି ଆସ୍ଲି, ବନାମି ଚଟନି। ବୁଟ ଡାଲିକେ ବତରେଇଛେଁ, ତାର୍ ସାଙ୍ଗେ ପିଆଜ୍ ବୁଟ ଡାଲିର ଚଟନି, ଯେନ୍ଟା କି ରେସିପି ଚ୍ୟାନେଲ୍‌ରେ ମୁଇଁ ଆଗରୁ ସେୟାର କରିସାରିଛେଁ। ଯାହାକେ ଦେଖବାର୍ ଅଛେ ସେନ ଯାଇକିରି ଦେଖିପାରବେ। ମୋର୍ ବଡ଼ମା ଇଟା ଇଭିନିଂ ସ୍ନାକ୍ସରେ ବନଉଥିଲେ, ତାର୍ ସାଙ୍ଗେ ସାମ୍ବର ବନଉଥିଲେ। ଇଟାକେ ଆପେ ବୋଲସନ୍ କି ଅପମ୍ ବୋଲସନ୍ କି କାଣା ବୋଲସନ୍, ଯାହା ବୋଲସନ୍, ପେଟ୍‌କେ ଗଲା ତ ସରଲା, କାମ ଖତମ୍। ତ ଆମେ ଏନ୍ଜୟ କରସୁଁ ଖାଇକିରି। ବହୁତ ଦିନ ମୋର୍ ଇଚ୍ଛା ଥିଲା ଇଟା ବନାବାର, ପରଫେକ୍ଟ ବନିଛେ, ପୁରା ଦିଲ୍ ଖୁସ୍ ହେଇଯାଉଛେ। ତ ଆମେ ଏନ୍ଜୟ କରସୁଁ, ଆଉ ଆଶା କରୁଛେଁ ଆପଣମାନେ ଭିଡ଼ିଓ ଦେଖିକିରି ଏନ୍ଜୟ କରୁଥିବା। ଭିତର ବି ପୁରା ସଫ୍ଟ ସଫ୍ଟ ହେଇଛେ, ପରଫେକ୍ଟ ବନିଛେ। ତ ରେସିପି ଚ୍ୟାନେଲ୍‌ରେ ବି ବହୁତ ଜଲ୍ଦି ତାର୍ ରେସିପି ପାଇଯିବେ। କଣ୍ଟିନ୍ୟୁ ରଖିଥନ୍ ଭ୍ଲଗ୍‌କେ, ଭ୍ଲଗ୍ ନାଇଁ ସରବାର୍ ତାଲି ଫେର୍ ଯାହା ଯେନ୍ଟା ହେବା ସେଟା ଆପଣମାନଙ୍କର ସାଙ୍ଗେ। ଦୁନିଆ ଯାକର ପରିବା ରଖା ହେଇଛେ ମୋର୍ ପାଖେ ଏଦେ ଫ୍ରିଜରେ। ତ ଭାବଲି କାଣା କରମି, ତ କଙ୍କଡ଼ୋ ଖରାପ ହେଇଯିବା। କଙ୍କଡ଼ୋ ଆଉ ଝୁନଗା ମସ୍ତ ପଞ୍ଚ ଫୁଟନ୍ ଟିକେ ଦେଇକିରି ଭାଜିଲେ ମସ୍ତ ଲାଗ୍ସି, ମୋର୍ ଫେଭରେଟ୍, ହେଟା କରମି। ଆଉ କୁବି ତରକାରୀ ଟିକେ ବନେଇ ଦେସି, ତାର୍ ସାଙ୍ଗେ ଅଟା ଚଟକି ସାରିଲିନ, ହେଟା ବି ବନେଇଦେମା। ତ ଦେଖ୍ସି କାଣା ଦେଖାମି କାଣା ନାଇଁ, ନାଇଁ ତ କାଲି ସକାଲୁ ସିଧା ଭେଟ୍ ପଡ଼ମା। ଫଟାଫଟ ସେ କରିଦେସି। କ୍ୟାମେରାର ଏଙ୍ଗେଲ୍ ଇଆଡ଼୍ ସିଆଡ଼୍ ହଉଛେ ତ ମତେ ବି ଟିକେ ଭଲ୍ ନାଇଁ ଲାଗବାର, ଲାଇଟ୍ ଲଗାବାକେ ବି ଇହାଦେ ଆଉ ଇଚ୍ଛା ନାଇଁ ହେବା। ତ ଦେଖ୍ସି କାଁ କରମି ଯେ। ତ ଇଟା ହଉଛେ ଝୁନଗା ଆଉ କଙ୍କଡ଼ୋର ଫ୍ରାଏ। ମୁଇଁ ଫ୍ରାଏକେ ଦେଖଉଛେଁ, ଫ୍ରାଏକେ ଦେଖୁନ୍, ମୋର୍ କଢ଼େଇକେ ନାଇଁ ଦେଖୁନ୍। ତ ବହୁତ ଅଡ୍ ଲାଗ୍ସି କମେଣ୍ଟ ମାନେ, ମତେ ଭଲ୍ ନାଇଁ ଲାଗେ ବିଲକୁଲ। ଆଉ ଇଟା ହଉଛେ କୋବି ତରକାରୀ, ଆଉ ସାଇଡ଼୍ରେ ମୋର୍ କଲିଆ ତାୱାରେ ରୁଟି ବି ହେଇଗଲାନ। ସମସ୍ତଙ୍କର ତାୱା ଘରେ କଲିଆ ହିଁ ଥିବା, କାହାରିରଟା ଗୁରିଆ ନାଇଁ ଥିବା ମୋର୍ ହିସାବେ। ମର୍ନିଂ, ବର୍ଷା ତ ଛାଡ଼ବାର୍ ନାଁ ଏକା ନାଇଁ ନେବାର୍। ସକାଲର୍ ବାଜଲାନ ଇଟା 11। ଭାତ ମୁଇଁ ବସେଇ ସାରଲିନ ରାଇସ୍ କୁକର୍ରେ। ଥର୍ ଥର୍ ଲାଇଟ୍ ଯାଉଛି, କେତେବେଲେ ସେଟା ହେବା ଯେ କିଏ ଜାନେ। ବତରି ବୁତରା କରି କେନ୍ତା କେନ୍ତା ହେଇଯାଏସି ଆକ୍ଚୁଆଲରେ ବହୁତ ଥର୍ ଲାଇଟ୍ ଗଲା ବେଲେ। ଆଉ କାଲି ଯେନ୍ ଉତ୍ତପମ୍, ମାନେ କାଣା ଅପମ୍ ବନେଇଥିଲି, ଫେର୍ ପିଠଉ ଥିଲା ତାଲି, ତ ସକାଲୁ ସମସ୍ତେ ତରକାରୀ, ଚଟନି, ମୁଢ଼ି ସବୁ ମିଶେଇ ମୁଶା କରି ଚକୁଳି କରି କରି ଖାଇ ଖୁଆ ଦେଲୁ। ବାବୁ ଗଲେନ ଅଫିସ୍ ଆଉ କେଶୁ ବି ସ୍କୁଲରୁ ପଲେଇ ଆସ୍ଲାନ। ତାଙ୍କର୍ ସ୍କୁଲରେ କିଛି ନାଇଁ ଦେଲେ, ଚକୋଲେଟ୍ ନାଇଁ ଦେଲେ, କିଛି ନାଇଁ ଦେଲେ। ସେ 1 ବଜେ କେତେବେଲେ ଫଙ୍କସନ୍ ସରବା, ସେତେବେଲେ ଦେବେ। ଛୁଆମାନଙ୍କୁ 10:30 ବଜେ ନେଇଯିବ ବୋଲି ମେସେଜ କରିଥିଲେ, ବୋଲେ ଛୁଆମାନଙ୍କୁ ଚକୋଲେଟ୍ ଗୁଟେ ଗୁଟେ ଦେବାର୍ କଥା କି ନାଇଁ କହ? ହେନ୍ତା ଖେକେଣ୍ଟି କରବାର୍ କଥା। ତ ଛାଡ଼ୁନ୍, ନୂଆ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଇନର୍ ବ୍ଲଗ୍‌କେ ଆଜି ଏଣ୍ଡ କଲି। ଆଶା କରୁଛେଁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଛେ ତ ଲାଇକ୍‌ଟେ ସିଓର କରବେ। ବହୁତ ସାରା କଥାବାର୍ତ୍ତା ହେମି ବୋଲୁଥିଲି ଯେ, ବାକି ମତେ ଲାଗୁଛେ କି ବ୍ଲଗ୍‌ଟା ବହୁତ ଲମ୍ବା ହେଇଯିବା, ହେଥିର୍ ଲାଗି କଥାବାର୍ତ୍ତାକେ ଇନ ସ୍ଥଗିତ କରିବା, କାଲି କଥାବାର୍ତ୍ତା ହେବା। ଏଇଠି ରହିଲି, ଜୁହାର।